ହ୍ୟାଲୋ ଏଭ୍ରିୱାନ୍, ନମସ୍କାର। ସତ୍ କଥା କହିଲେ, ଆଜକା ନା ମତେ ଦୁକାନକେ ଆଏବାର୍‌କେ 12 ବଜିଗଲା। ଜାନିଛ ତ, ଲେଡ଼ିଜ୍ ମାନଙ୍କର୍ କାମ୍ ମାନେ ଘରେ ଥିଲେ କାମ୍ କେଭେ ନି ସରେ। ଇ ଗୁଟେ କାମ୍ ଦେଖଲେ ଆଉ ଗୁଟେ କାମ୍ ବାହାରି ଯିସି। ଆଉ ମୋର୍‌ଟା ବି ହେନ୍ତା ହେଲା। ଆଏଜ୍ ଆମେ ଆନିଥିନୁ ମହୁଲ୍ ଫଲ୍, ଆଉ ସେଟା ଗଲୁଁ, ସେଦି ବୁଲି ବୁଲା ଆଏଲୁଁ, ଏନ୍ତା କରିକିରି ମତେ ଲେଟ୍ ହେଇଗଲା ବହୁତ ଜାଦା। ଆଉ ଏବେ ମୁଇଁ ଆଇଛେଁ ଦୁକାନକେ। ଆଉ ଏଇଟା ଦେଖ, ଗୁଟେ ବ୍ଲାଉଜ୍ ବନେଇଛେଁ, ଯେନ୍ଟା ସମ୍ବଲପୁରୀ ବ୍ଲାଉଜ୍। ଆଉ ହେଟାନେ ଗୁଟେ ମତେ ବଟମ୍ ଲଗାବାର୍ ଅଛେ, ଯେନ୍ଟା କି ମାନେ ମୁଇଁ ନିହା ଲଗେଁ। ଆଉ ବ୍ଲାଉଜଟା ବହୁତ ସୁନ୍ଦର ଦିଶୁଛେ ସମ୍ବଲପୁରୀ। ଏକ୍ଚୁଆଲିରେ ଦୁଇଟା ବ୍ଲାଉଜ୍ ବନେଇଥିଲି, ଗୁଟେ ପ୍ଲେନ୍ ଆଉ ଗୁଟେ ଟିକେ ସିମ୍ପଲ୍ ଡିଜାଇନ୍ ଦେଇ ଦେଇଥିଲି, କିନ୍ତୁ ବଢ଼ିଆ ବନିଛେ। ଆଉ ଇ ସବୁ ହାତ୍ ବନାବାର୍‌କେ ହେଲେ ନା ମାନେ ବହୁତ ସାରା କପଡ଼ା ଦରକାର ପଡ଼୍ସି, କିନ୍ତୁ ସମ୍ବଲପୁରୀ କପଡ଼ା ଏକ୍ଚୁଆଲିରେ ଏତ୍କି ଦେଇଥିସି କି ହୋଇଯିସି, ମାନେ ବଡ଼୍ ଶାଢ଼ୀର କପଡ଼ାଟା ବେଶୀ ଦେଇଥିସି ଆଉ ଇ ସବୁ ହାତ୍ ବନିଯିସି। ଆଉ କାହାକେ ବି ହାତ୍ ବନାବାର୍ ଅଛେ କି ଶିଖବାର୍ ଅଛେ ହେଲେ, କେନ୍ତା କାଟବାର୍ ଅଛେ, ସିଓର କମେଣ୍ଟ କରିକିରି ବତାବ। ମୁଇଁ ଭିଡ଼ିଓ ମାଧ୍ୟମରେ ସେଟାକେ ବତେଇଦେବି। ଆଉ ଫାଇନାଲି ମାନେ ଦୁଇଟା ବ୍ଲାଉଜ୍ ସିଲାବାର୍ ମୁଇଁ ଷ୍ଟାର୍ଟ କରିଦେଲିନ। ଗୁଟେ ବନି ଯାଇଛେ ଆଉ ଗୁଟେ ଖାଲି ଅଛେ, ସେଟା ବି ବନେଇ ଦଉଛେ। ସତ୍ କଥା କହିଲେ ମାନେ, କିଏ କିଏ ଲେଡ଼ିଜ୍ ମାନେ କରୁଛ, ମାନେ ଘରର୍ କାମ୍ ସାଙ୍ଗେ ଟେଲର୍ କାମ୍, ସେମାନେ ହିଁ ଜାନି ପାରୁଥିବ, ଯାର୍ ଯାର୍ ଘରେ କାମ୍ କରସ। ଏକ୍ଚୁଆଲିରେ ଟାଇମ୍ ବହରିକିରି କରବାର୍‌ଟା ନା, ଏଖେନ୍ ସାରିଦେବି, କାମ୍ କରବି ଭାବୁଥିବ, କିନ୍ତୁ କାମ୍ ବାହାରେନି, ଟାଇମ୍ ବାହାରେନି। ଆଉ କିନ୍ତୁ ମତେ ବହୁତ ଖୁସ୍ ଲାଗ୍ସି କି ମୁଇଁ ଯାହା ହଉ ଘରର୍ କାମ୍ ସାଙ୍ଗେ କିଛି କାମ୍ କରୁଛେଁ, ଯେନ୍ଟା କି ନିଜର୍ ଖର୍ଚ୍ଚା ବାହାରିଲେ ବାହାରି ଯାଉଛେ କହିକି। ଆଉ ସତ୍ କଥା କହିଲେ ମୁଇଁ ମୋର୍ ସିଲେଇ କାମ୍ ଲାଗି ନା ନିଜେକେ ବହୁତ ଖୁସ୍ ହେ, ମାନେ ବହୁତ ଖୁସ୍ ଲାଗ୍ସି ମତେ କି ମୁଇଁ ସିଲାସି ଯେ। ଆଉ ଦେଖ, ଭିଡ଼ିଓ ବନଉଛେଁ ଏଥିର୍ ଲାଗି, ମାନେ ତମେମାନେ ଦେଖବ କହିକିରି, କେନ୍ସିଟା ଶିଖବ କହିକିରି ଭିଡ଼ିଓ ଛାଡ଼୍ସି, କିନ୍ତୁ କେହି କମେଣ୍ଟ ଗୁଟେ ବି ନି କର। ଆଉ ମାନେ କମେଣ୍ଟ ଗୁଟେ ଗୁଟେ କରିଦେବ, ଯେନ୍ଥିକି ଭଲ୍ ଲାଗ୍ସି। ଆଉ ଫାଇନାଲି ମୋର୍ ବ୍ଲାଉଜ୍ ଦୁହିଟା ରେଡ଼ି ହେଇଗଲା। ଦେଖ, ଇ ହାତ୍ ମାନେ ବହୁତ ସୁନ୍ଦର ଦିଶୁଛେ। ସମ୍ବଲପୁରୀ ବ୍ଲାଉଜ୍ ତମେ ଯେତେ ସିମ୍ପଲ୍ ବନାବ ନା, ହେତେ ସୁନ୍ଦର ଦିଶସି। ଆଉ କାଣା ମାନେ ତ ଦେଖ, ଫାଇନାଲି ଦୁହିଟା ବ୍ଲାଉଜ୍ ମୋର୍ ରେଡ଼ି ହେଇଗଲା। ତ thank you, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। Bye bye.